ପିଲାକେ ଏନ୍ତା ଝୁଲା ଝୁଲେଇ ଦେଲେ ଯେ ପିଲାର୍ ପଞ୍ଜରା ମୁଡ଼୍ ସବୁ ଭାଙ୍ଗିଗଲା। ମୋର୍ ମିନି ବ୍ଲଗ୍କେ ମୁଇଁ ସ୍ୱାଗତ କରୁଛେଁ। ଫାଇନାଲି ଯେନ୍ଟା ହେଲା ଆମର୍ ଢାବା, ଯେନ୍ଟା ମହାନ୍ତି ଢାବା, ଆଜି ରଥଯାତ୍ରାର ଜୟ ଜଗନ୍ନାଥ। ସବୁ ଲୋକ୍ ହାର୍ଦ୍ଦିକ ଅଭିନନ୍ଦନ ରଥଯାତ୍ରା ଉପଲକ୍ଷେ। ମୋର୍ ଆଜି ଯେନ୍ଟା ଦୁକାନ ବନ୍ଦ ହେଲା ଯେ ଫାଇନାଲି ଯେନ୍ଟା ଗାଁ ଯିମା ବେଲକେ ସବୁ ଲୋକ୍ ଦୁକାନ ବନ୍ଦ କରାନୁଆ ଆଜି। ଦୁକାନ ବନ୍ଦ ହେଲା, ଫାଇନାଲି ମୁଇଁ ଯେନ୍ଟା କିନି 6, 6:30ରେ ପଲେଇନା ଖଡ଼ିଆର ରୋଡ୍, ଯେନ୍ଟା ରୋଡ୍ର ତମକେ ବସ୍ ତ ନଜର କିଛି ନାଇଁ ବତା, ବସ୍ ହେଲେ ଯିମା। ଫାଇନାଲି ବସ୍ ହେଲା କେ ବସ୍ ଥି ବୁଗି ଦେନା, ଯେନ୍ଟା କିନି ଯୋଉ ବସ୍ର ଭିଉ ଦେଖ, ଆର୍ ବାହାରଟା କିନି କେତେ ବାଦଲ ପାଗ, ଯେନ୍ତା ହୁଲୁହୁଲିଆ ପବନ, ଯେନ୍ଟା କିନି ଫାଇନାଲି କିନି ମୁଇଁ ଘର୍ ପହଞ୍ଚି ଗନି। ଘର୍ ପହଞ୍ଚିଲା କେ ଯେନ୍ଟା ମା ବନେଇଥିଲା ମୋର୍ ଲାଗି ପକୁଡ଼ି ଆର୍ ଟମାଟୋ ଚଟନି। ଟମାଟୋ ଚଟନି ଖାଇସାରନି, ଫାଇନାଲି ମୋର୍ ଆଇକେ ଦେଖିଦେଲି, ଯେନ୍ଟା ମୋର୍ ଆଇ କିନି ଶାଗ୍ ବାଛୁଛେ। ଆଉ ଶାଗ୍ ବାଛିଲେ ମୋର୍ ଦିଦି ଗୁଟେ ଦେଖ, ଯେନ୍ଟା କିନି ପେନ୍ ଛିନୁଛେ, କେଁ ହେଲା ନଦୀର୍ ପେନ୍ ଆମ ଗାଁ ସପ୍ଲାଇ ପେନ୍ ଆଏସି ଯେ। ଦେଖ, ଯେନ୍ଟା କିନି ଆମର୍ ପଡ଼ା ଲୋକ୍ ଅଛେ, ଯେନ୍ଟା ଆମର୍ ଗାଁ, ଯେନ୍ଟା କି ଆମର୍ ଘର୍ ଇ ପାଖେ ଅଛେ, ଯେନ୍ଟା କିନି ଟୁକୁଲ୍ ଗୁଟେ ପେନ୍ ଛିନେସି। ବାବା ଫୋନ୍ କଲା କି ଫାଇନାଲି ମୁଇଁ କିନି ଯେ ଦୁକାନ ପଲେଇନି, ଯେନ୍ଟା କିନି ବାବା ନାସ୍ତା କରିଯିବେ, ମୁଇଁ ନାସ୍ତା କରି ସାରଲା ପଲେଇନି। ଯେନ୍ଟା କିନି ପୋଷ୍ଟର ଦେଖ, ଯେନ୍ଟା ବ୍ୟାନର ଆମରଟା ବେହେରା ଷ୍ଟୋରର। ମାତ୍ର କିନି ଦେଖିନି ଯେ ଦୁକାନ, ଯେନ୍ଟା କିନି ମୋର୍ ବାବାକେ ଦେଖିନି ଯେ ମୋର୍ ବାବା କେନେ ଗଲା ବୋଲେ ଦେଖିନି ଯେ ମାତ୍ର ମୋର୍ ବାବା ପୂଜା କରିଥିଲେ, କାଁ ବୋଲେ ଆଜ୍ ରଥଯାତ୍ରା ଯେ। ଫାଇନାଲି ଆମ ବାବା ପଲେଇଲା, ମୁଇଁ ଫାଇନାଲି ଗାଧେଇ ଭାଗିନି, ଯେନ୍ଟା କିନି ବୋଲେ ସକାନୁ ଗାଧେଇ ନାଇଥାଇ, ଗାଧେଇ ଆନିଛେ ଦେଖ, ଯେନ୍ଟା କିନି ଆମର୍ ନଦୀ, ପିଲାମାନେ ଦେଖେନ୍ ଯେ କେନ୍ତା ଉତ୍ପାତ ହଉଥିଲେ, ଦେଖ କେନ୍ତା ଡେଗା ଡେଗି ଅଛେ, କେଁ କରବ ଡେଗା, ଦେଖ ପିଲାକେ ଘିଚି ଘିଚି ନେଲା, ଫିକି ଦେଲେ, ଓ ପଞ୍ଜରା ପଞ୍ଜରି ନାଇଁ ଭାଙ୍ଗି ଯିବା କେଁ? ତମେ ଇମାନର ଫିକବାଟା ଦେଖିକରି ମୁଇଁ ପ୍ୟାଣ୍ଟ ସାର୍ଟ ଖୋଲି ଦେଇକରି ମୁଇଁ ବି ଡେଗେଇ ଦେନି ବାର୍। ଦେଖ, ଡେଗେଇ ସାରିନି ଯେ ମତେ ପେନ୍ ଟିକେ ଥଣ୍ଡା ଲାଗୁଥିଲା, ନଦୀର୍ ପେନ୍ ମାତ୍ର ବର୍ଷା ଥଣ୍ଡା ଲାଗୁଥିଲା। ଫାଇନାଲି ଗାଧି ସାରିଲା ପଲେଇ ଆଇନି, ଅଳ୍ପ ଗାଧି କରି। ବାପା ଫୋନ୍ କଲେ ଯେନ୍ଟା ଯେ ମୁଇଁ ରେଡ଼ି ହେଇ ରୁଡାଇ କରି ବାପା ଦୁକାନକେ ଯିବାକେ ବାହାରି ଗନି, ଯେନ୍ଟା କି ବାପା ମାର୍କେଟ ଯିବେ। ବାପା ଗଲେ ମାର୍କେଟ ଯେ, ହେଥିଲାଗି ସାମାନ, ଦୁକାନ ସାମାନ, ହେଥିଲାଗି ଦୁକାନକେ ପଲେଇ ଆଇଲି, ଯେନ୍ଟା କି ଦୁକାନ ବସବାର୍ ଲାଗି। ମାତ୍ର ରଥଯାତ୍ରାର ଭିଡ଼ିଓ ତୁମକେ ନେକ୍ସଟ ବ୍ଲଗ୍ରେ ଦେଖାମା, ଯେନ୍ଟା ରଥଯାତ୍ରା ଯେନ୍ଟାକି ଦେଖି ଯିମା। ଆର୍ ଭିଡ଼ିଓକୁ ନୂଆ ଦେଖୁଛ ହେଲେ ଚ୍ୟାନେଲ୍କୁ ଗୋଟେ ସବସ୍କ୍ରାଇବ୍ କରିଦିଅନ୍ତୁ, ୟୁଟ୍ୟୁବରେ ଦେଖୁଛନ୍ତି ହେଲେ ଇନଷ୍ଟାରେ ଦେଖୁଛ ଗୋଟେ ଫଲୋ ଦେଇ ଦିଅନ୍ତୁ। और मिलते किसी और वीडियो के साथ। जय जगन्नाथ।